Guys, welcome back to my new vlog. ଆଉ ସମସ୍ତଙ୍କୁ ନୂଆ ବର୍ଷର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଢେର ସାରା ଶୁଭେଚ୍ଛା। ଆଉ 2024 ଆପଣମାନଙ୍କର ଲାଗି ଏନ୍ତା ହଉ କି ଆପଣମାନେ ବହୁତ ସାରା ଜିନିଷ୍ ପାଇପାରୁନ୍, ବହୁତ ଭଲ୍ ଭଲ୍ କାମ କରି କରି ପୁରା ବହୁତ ବେଟର୍ ସେ ରହୁନ୍, ହେଲା। ତ ଆଜି ମୁଇଁ ଦେଖ ବହୁତ ଦିନ ପରେ ଇଟା ଭ୍ଲଗ୍ ବନଉଛେଁ, ଆଉ ଏନ୍ତା କିଛି ଏନ୍ତା ରିଜନ୍ ନାଇଁ ତ ଭ୍ଲଗ୍ ବନାବାର, ବଟ୍ ଆକ୍ଚୁଆଲି ଭ୍ଲଗ୍ ବନାବାର ଲାଗି ଟାଇମ୍ ନି ହଉଥି। ସବୁଆଡ଼େ ସୁଟିଂ ଫୁଟିଂ, କାମ ଧାମ ସବୁ ଆକ୍ଚୁଆଲି ଟାଇମ୍ ନି ମିଲୁଥି, ହେଲା। ତ ଚାଲି ଆଜି ପୁରା ନୂଆ ବରଷ ହେ, ଆରୁ ନୂଆ ଜିନିଷ୍ ଷ୍ଟାର୍ଟ କର୍ମା, ନୂଆ କାମ ଷ୍ଟାର୍ଟ କର୍ମା। ଆଉ ତ ଚାଲ ଆଜି ଗୁଟା ଦିନ ପୁରା କେନ୍ତା କେନ୍ତା ମୁଇଁ କରୁଛେଁ, ଆର୍ କାଣା କାଣା ହଉଛେ ମୋର୍ ସାଙ୍ଗେ। ତ ଚାଲ ଭ୍ଲଗ୍ରେ ଲାଗି କରି ରହ, ଆର୍ ବିନା ସ୍କିପ୍ରେ ଭିଡ଼ିଓକେ ଦେଖ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ ବି ଆଗରୁ କରିଦେଇଥ, ହେଲା। ତ ଚାଲ ଯିମା, ଆଜି ମୁଇଁ କେନ୍କି ଗୁଟେ ନୂଆ ଜାଗାକେ ଯାଇକରି ପୁରା ନୂଆ ଜିନିଷ୍ ସବୁ ଦେଖାମି, ହେଲା। ତ ଚାଲ ଯିମା। ଇଟା ଘରୁ ବାହାରିକିନା ପଲେଇ ଆସ୍ନୁ, ଆଉ ମାର୍କେଟ ଉପରେ ପୁରା ଲଗା ହେଇଛେ ଦହିବରା। ତ ମସ୍ତ ଟିକେ ଟିକେ ଖାଇଦେମା, ଆଉ କେନ୍ତା ଟେଷ୍ଟ ଅଛେ ଚାଲ ଦେଖମା, ହେଲା। ତ ଫିଲହାଲ ପଲେଇ ଆଇଲା ଦହିବରା, ଅଧା ମୁଇଁ ଖାଇ ସାରିଲିନ, ଆଉ ଖାଇଦେସି ପୁରାପୁରି। ଆଉ ଯେନ୍ ଜାଗାକେ କହିଥିଲି ସେ ଜାଗାକେ ପୁରା ଯିମା ଏବେ, ହେଲା। ତ ଇଟା ଆମେ ପହଞ୍ଚି ଗନୁ କିଛି ଖାଇବାରଟା ଧରିକରି ପୁରା ତିନ୍ ଚାରିଟା ପଲିଥିନ୍ରେ। ଆଉ ଇଟା ଆସିଛୁଁ ଗୁଟେ ବୃଦ୍ଧାଶ୍ରମକେ, ଆମର୍ ପାଖେ ଏକା ଅଛେ। ଆଉ ଦେଖ କେନ୍ତା ଅଛେ ଇନର୍ ମାହୋଲ ଯେ ପୁରା ସମସ୍ତେ ସମସ୍ତଙ୍କର୍ ଲାଗି ପୁରା ମସ୍ତ ପୁରା ବଞ୍ଚିଛନ୍। ଇନର୍ ଲାଇଫ୍ ପୁରା ଗୁଟେ ମସ୍ତ ଶାନ୍ତି ଲାଗ୍ସି ଇନକେ ଆବାର୍ ଲାଗି, ହେଲା। ଆଉ ଦେଖ ଇଟା ମାନେ ସିଆଡ଼େ ଗଛ୍ ମାନେ ଅଛେ, ସବୁ ଫଲ୍ ଗଛ୍ ମାନେ, ମସ୍ତ ଲାଗ୍ସି ଜାଗାଟା, ପୁରା ବହୁତ ବେଟର୍ ଲାଗ୍ସି। ତ ଚାଲ ଯିମା ତାକର୍ ପାସ୍କେ। ବନ୍ଧନ। ପୁରା ଜନମ୍ ରୁ ଅନ୍ଧ କେଁ? ନାଇଁ, ଏନ୍ତା 10-15 ଭିତରେ ଏନ୍ତା ହେଲି। ଏଡ଼କି ବେଲୁ ଖରାପ ହେଇଛେ, ଆର୍ ଇଟା ପଛେ ଖରାପ ହେଇଛେ। କେନ୍ତା ଖରାପ ହେଇଗଲା ଇଟା? ଇଟା ଏଇ ଦୁଇ ଥର ଅପରେସନ୍ ହେଲି। ଓହୋ। ଆରେ ଏମ୍ପି ଭିତରେ। ଆରେ ଏନ୍ତା ହେଇକରି ବି ନିକା, ଭାରତର କେନ୍ ଜାଗା ବତାଅ। କେନ୍ ପଞ୍ଚାୟତ, କେନ୍ ଜିଲ୍ଲା? ଥାନା। ବିଜୟପୁର ଥାନା। ହଁ। ମୋର୍ କେହେ ନାଇଁ ନା। ନା ଅଛ? ଭଲ ଅଛ? ଆର୍ ବେନ୍ ଭଲ ଅଛେ? ମୁସଲମାନ ମାନଙ୍କର ଆର୍ ଗୀତ ଗୁଟା ଗୁଟେ ଗା। ଗୀତ ଗୁଟେ ଗା, ଗୀତ ଗୁଟେ। ବହୁତ ନି ଯାଏ ବି ହଦା। 2.5 ବରଷ ହଉଥିଲା ରାଖୀ କରା, ପୁରା ଦୁଇଟା ଖରାପ ହେଇଗଲା ତୁମର। ହଁ, ତୈଲ ଦେଇଦେଲେ ପୁରା, କାଁ ତୈଲ। ଓ, ସେ ଡ୍ରପ୍ ଫ୍ରପ୍ ନି ଦେସନ୍ କେଁ? ହଁ। ସେ ଟାଇମ୍ରେ ଦେଖ, ତାର ମାନେ ଆମର ଡକ୍ଟର କି ତାର ମାନେ ହେତ୍କି ହଁ। ଓହୋ। ଏତେ ଦୂର ଝୁଲି ଯାଉଥିଲା। କାଣା? ଏକ୍ ଝୁଲି ଯାଉଥିଲା। ଏକ୍, ହିଟି କରି। ଯେ ଶୁନ ତ ଗୋ, ଦୁହି ଆଖି ଦେଇଦେଲେ କେତରେ କି? ଦୁହି ଆଖି ତ ଦେଇ ଦେଇଛନ୍, ଦୁହି ଆଖି ତ, ଜର ପରେ ହେଲାନ, ମୁଡ ଦୁଖା ଲାଗି। ଆଖି ମୁଜି ଦେଲେ, ତାର ମାନେ ପ୍ରାୟ ରହି ନି ଯିବା। ଓହୋ। ଆଖି ଟିକେ ଟିକେ କନରା ହେଇଗଲା। ତାର ମାନେ ଥଣ୍ଡା। ଆଜି ନୂଆ ବରଷ ହେଇଯାଇଛ କି ନି ସଭେ? ନୂଆ ବରଷ ଆଜି। ହେନ୍ତା ତ ବଢ଼ିଆ, ବଢ଼ିଆ, ବଢ଼ିଆ। ସବୁ ତିହାର ବାର ମନାମା ହେଲା। ହଁ, ଠିକ୍ ଅଛି। ଗୁଟା, ଗୁଟା। ଧର, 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 ବାରିଗୁଡ଼ା। बोलो आनंद एक बार। ଖ, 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 ଖ। ଆମେ ପାନି ଟିକେ ଦଉଛୁ, ପାନି ଟିକେ ଦମା, ଚାଲ। ପରିବେଶ ଭଲ୍ ଲାଗ୍ସି ବାକି। ଯାଉଛୁ ଗୋ, ଫେର୍ ଆସ୍ମୁ। ଫେର୍ ଆସ୍ମୁ, ହେ? ଫେର୍ ଆସ୍ମୁ କେବେ? ଜଲ୍ଦି ପହଞ୍ଚ, ଜଲ୍ଦି। ମୋର୍ ନମ୍ବର ତ ନମ୍ବର ରଖିଯାଅ, ତୁମେ ଯେତେବେଲେ ଯେନ୍ ଅସୁବିଧା ହେବା ଫୋନ୍ କରବ ଆମକୁ, ହେଲା? ହଁ। ତ ଇଟା ପୁରା ବାହାରି କରି ପଲେଇ ଆନୁ ବୃଦ୍ଧାଶ୍ରମରୁ, ଦେଖି ପାରୁଥିବ। ଆଉ ଇମାନେ ବି ଆଜି ନୂଆ ବରଷ ମନାବେ, ତ ଡିଷ୍ଟର୍ବ ନି ଦଉଁ। ତାକର ବି ସବୁ ଚାଲିଛେ ଯୋଜନା, ନୂଆ ବରଷର ପାର୍ଟି ଫାର୍ଟି ବନଉଛନ୍। ତ ବହୁତ ସୁକୁନ ମିଲସି ଏନ୍ତା ଜାଗା ମାନକୁ ଆସଲେ। ତ ଚାଲ ଫେର୍ ଯିମୁ ଆଗକେ। ଆଉ ଆଜି ଆମର ବି ଛୁଟିଆ ମୁଟିଆ ନୂଆ ବରଷ ପାର୍ଟିଟେ ହଉଛେ, ତ ମନାମା ଚାଲ ଜଲ୍ଦି, ହେଲା। ତ ଆମେ ଇ ଜାଗାରେ ଭୁଜି କରୁଛୁଁ। କାଣା କରୁଛୁଁ? ଭୁଜି। ପାଗଲ ଆଣ୍ଡ ଖୁପଡ଼ି। ତ ଦେଖ, ଆମର ଭୁଜି ପୁରା ପିକନିକ୍ ଇଟା ଷ୍ଟାର୍ଟ ହେଇଗଲାନ। ପୁରା ଏନ୍ତା ଜାଗାଟେ କରୁଛୁ ଯେ ପୁରା ଦେଖ, ଆମର ଆଖେ ପାଖେ କେହି ନି କରବାର ପୁରା। ଏ ଦେଖ, ଏନ ଭୁଜି ଚାଲିଛେ ଇଟା। ତ କାଣା ଆଇଟମ୍ ବନୁଛେ ଟିକେ ଦେଖମା ଆସ, ହେଲା। ତ ଇଟା ବନା ହେବା ପନିର। ଇଟା ରଖା ହେଇଛେ ପନିର। ତୁମେ ଭାବୁଥିବ ପନିର କାହାର କାହାର ଲାଗି, ପନିର ଇଟା ଦୁଇ ଜଣଙ୍କର ଲାଗି। ଆରୁ ଇଟା ଆମର ରନ୍ଧା ବଢ଼ା ତୁମେ ସରିଗଲା ବୋଲି ଭାବୁଥିବ, ତ ରନ୍ଧା ରୁନ୍ଧି କିଛି ଏନ୍ତା ସରବାର ନି ତେଲ୍। ରାନ୍ଧବାର୍ ଲାଗି କିଛି ନାଇନ। ମନ୍ ଦୁଃଖରେ ଇଟା ସମସ୍ତେ ବସିଛନ୍ ଆରୁ ଅଧା ଗାଧେଇ ଯାଇଛନ୍। ଆରୁ କାହାର କାହାର କେନ୍ କେନ୍ ପରିଶାନୀ। କାଏଁ ନି ରାନ୍ଧଲୁ ରେ ତୁଇ? ନୁନ୍ ନାଇନ? ହେଁ? କାଏଁ ନି ରାନ୍ଧଲୁ ରେ? ମାଂସ ନାଇନ। ମାଂସ ନାଇନ, ମାଂସ ନୂଆ ବରଷ ଦିନ ମାଂସ ନି ଖାନ୍ ବେଟା। ଭାଇ, ଚିକେନ ଅଛେ। ଆର୍ ଇମାନେ ଦୁଇ ଜଣ ଇଟା ଭିକ୍ ମାଗି କରି ଆଇଲେ ଇଟା। ଆର୍ ଭିକ୍ ମାଗି କରି ଆଇଛନ୍, ଆର୍ ଜଣା ଜଣା ଭିକ୍ ମାଗି କରି ଆଇଛନ୍, ଜଣା ବି ଭିକ୍ ମାଗି କରି ଆଇଛନ୍, ସେଟା ଆମେ ଇଟା ବୁଥି ବୁଥାରେ ଖାଇଦେମୁ। ଚଟନି। ଏ କିଏ ହଗି ହୁଗା ଦେଇଛି କାରି ଏଟା? ଏଟା ଗୁହୁ ମେଲ୍ ଦେଇଛି ରେ। କାଣା ରେ ଏଟା? ଶାଗୁଆ ଗୁହୁ ଆର୍ ହଳଦିଆ ଗୁହୁ। ଛି, ଆମେ ବହୁତ ମେହନତ କରି କରି ଭୁଜି କରି ଆଇଛୁଁ। 5-5 ଟଙ୍କା, 10-10 ଟଙ୍କା ଉଖରେ କରି। ଆରୁ ଗରିବ ଭୁଜି ଏଇଟା। ଆରୁ ବକ୍ସ ଗୁଟେ ବି ଏଟା ବେଟି ବୁଟାରେ ପଲେଇ ଆଇଛୁଁ, ବଜଉଛୁଁ, ଯେନ୍ଟା କି ବାଜୁଛେ। ଆର୍ ଗାନା ବାଜିଲେ କପିରାଇଟ୍ ପଡ଼ିଯାସି, ସେଥିର୍ଲାଗି ଆମେ ଗାନା ଗୁନି ଟିକେ ବଜାବାର୍ ନି, ପଛେ ବଜାମୁ। ତ ଏଇଟା ଇ ପନିର ତୁନ୍ ରାନ୍ଧୁଛେ। ପନିର ହେବା କି ଚିକେନ ହେବା? ପନିର। ପନିର ହେବା। ଫିଲହାଲ ପୁରା 2 ବାଜି ଗଲାନ। କେତେ ବାଜିଛେ ରେ? 2। 1:13 ହେଇଗଲା, ବେଲେ 2 ଏଟା। ଆର୍ ପୁରା କୁହୁଡ଼ି କେନ୍ତା ଢାପିଛେ ଦେଖ। ଆର୍ ଏଟା ପୁରା ଆମେ ବାହାର ସାଇଡ୍ କେ ପୁରା ଗୁଟେ ଏନ୍ତା ଜାଗା ଏଇ ଭୁଜି କରିଛେ, ପୁରା ମାହୋଲ ଖରାପ ଦେଖ। ଘରୁ ଖେଇ ଦେଇଛନ୍, ମୁଇଁ କିନ୍ଦ୍ରି ଦେଲିନ ଦୁଇ ପାର୍, ଚାର୍ ପାର୍, ପାଞ୍ଚ ପାର୍, ଛଅ ପାର୍, ସାତ ପାର୍, ଆଠ ପାର୍। ତ ମୋର୍ ମୁଡ୍ ଇହାଦେ କିନ୍ଦ୍ରେ ଗଲା, ଆରୁ କାଣା କାଣା ରାନ୍ଧବେ ଦେଖୁଛେଁ ରହ। ଇଟା ଫିଲହାଲ ଇଟା ତେଲ୍ ତୁନ୍ ହେବା ଇଟା, ଗରମ ତେଲ୍ ଢୁକେ ଢୁକେ ପିଇବ, ଭଲ୍ ଲାଗ୍ବା। ଉଇଲ୍ ଦେ ରେ। ଉଇଲ୍ ନି ଦଉଁ। କେଁ ହେଲା ନି? ଉଇଲ୍ ପେଷ୍ଟ ବନେଇଛ। ହେନ୍ତା ତ। ଯଦି ପନିର ନିନ ତ ତାର ତିନ୍ ଗୁଣ ପନିର ହଜି ଯିବା। ହଁ, ହଜି ଯିବ। ହଜି ଯିବ, ଦୁଇ ଜଣ ତ ଖାଇବ। ନୁରୁ ଦୁବୁ ନ। ନୁରୁମା ନ। ଜୟଶ୍ରୀ ତେଲ୍ ଖାମା ରେ ଭାଇ, ମୁନେଶ। ହଁ। ଦିଦି କିନା ତ ଆରାମ ସେ ହେବା ବୋ। ତ ଆମର ପନିର ସିଆଡ଼େ ହେଇଗଲା, ଇଆଡ଼େ ଚିକେନ ଇଟା ମରା ହଉଛେ, ମିକ୍ସିଂ କରା ହଉଛେ। ଫିଲହାଲ ଆମେ ଇଟା ସାଲାଡ ବନାମୁ, ଆଉ ସାଲାଡ ସାଙ୍ଗେ ଦହି ଟିକେ ପୁରା ମିକ୍ସ ହେବା, ରାଇତା ଟାଇପର ହେବା, ପୁରା ମୋଟା ବାଲା। ବସ୍, ବସ୍, ବସ୍। ତ ଆମେ ଇଟା କାକେରକେ ମୋର୍ ନଖ ନି ଉଡୁ। ଇଟା ଖାଇବୁ। ଫିକ, ଫିକ ଏଟା। ଇଟାକେ ଗାଜର ବୋଲସନ୍, ହେଲା। ଆମେ ମାନେ ତ କେବେ ଗାଜର ଦେଖି ନି ଥି। ଇଟା ଗାଜରକେ ପହେଲା ଦେଖୁଛୁ। ତମର ଏସଡି। ଆରୁ ଫୋନ କରୁଛି। ହଁ। ଉଠା। କାଁ ବୋଲୁଥିଲା ଇଏ? କାଟୁଛୁ ରେ। ଉଲ୍ଟିଆ କାଟୁଛୁ ରେ, ଆ ଦେଖ ରେ। ଏ ଉଇଲ୍ କାଟ, ମାର ଦେ। କେନ୍ତା କାଟୁ? ହେଇଗଲା ରେ ବା। ଅଲଗୁ ରେ। ଯା। ପୁରା ଖାଇ ପିଇ ସାରଲୁ, ଆର୍ ପୁରା ପେଟ୍ ପୁରି ଗଲା। ଆର୍ ତୁମେ ଭାବୁଥିବ କି ଖାଇବାରଟା କେନ୍ତା ନି ଦେଖେ ବୋଲିକିନା। ଖାଇବାର ନି କେନ୍ତା କରି ଦେଖାମୁ କହ? ଧନିଆ ପଡ଼ବା ଏଟା। ତା ପନିର ଭଲ ଲାଗୁଛେ ତ? ଏ ଜୟଗୁରୁ ମସଲା ଦେଲା ଟିକେ ଭଲ ଲାଗେ। ଭଲ ଅଛେ, ଭଲ ଅଛେ ବାକି। ଜୟଗୁରୁ ତ ଏମାନେ ପାସୋରି ଦେଲି। ନା ଭାଇ। ଖଟା ଖୁଟି ଟିକେ କରି ରେ। ରାଇତା ଆର୍ ଓନ୍ଲି ଖାଇତା। ହଁ, ଦେଖୁଥିବ ଆମର ବାଢ଼ା ବଢ଼ି ଚାଲିଛେ। ଆରୁ ଆମେ ପୁରା ପିଓର ଭେଜିଟେରିଆନ। ଦେଖ, ମୋର ଥି ପନିର ସାଲାଡ ଅଛେ। ନୂଆ ବରଷ ଦିନ ହେଲେ ବି ଆମେ ଟିକେ ନନଭେଜ ନି ଖାଉ। ଆର୍ ଇମାନେ ଅସୁର ମାନେ ଚିକେନ ବିରିୟାନୀ ଖାଉଛନ୍। ତ ଏମାନଙ୍କର ସାଙ୍ଗେ ଆମର କିଛି ଲେନଦେନ ନାଇନ। ଆମେ ଦୁଇ ଭାଇ ଓକେ ଅଛୁଁ। ଆମେ ବଡ଼ ବଡ଼ ଲୋକ ହେଇକରି ଆମେ ଦେଖ ପୁରା ଭେଜିଟେବଲ ଖାଉଛୁଁ। ଆର୍ ଇମାନେ ଏଡ଼େ ଅନ୍ୟାୟକାରୀ ମାନେ ରେ, ଓହୋ। ଚିକେନ ବିରିୟାନୀ ଖାଉଛନ୍। ତ କାହାକେ ବୁଝାମୁ ଆମେ? ତ ଏଟା ଆମର ମହେନ୍ଦ୍ର କୁଟବା। ପନିର ଭେଜିଟେରିଆନ। ଆର୍ ଇଆଡ଼େ ନନଭେଜ ବାଲା ଏଟା। ତୁମର ରାଇତା କେନ୍ତା ଖାଇବାର, ଧନା ନିଆ ନିକେ? ସାଲାଡ। ହଁ, ସରିଗଲା। କା ସରତା, ବହୁତ ଧନା ଅଛି। ଏ ସାନବାଜି। ତମେ ମାନେ ଏଇନା ଖାଇବ ବେ। ମାମୁଁ, ଏଇନା ଖାଇବ ତମେ। ହଉ, ଆର୍ ଟିକେ ଦିଅ ତ ଆମକୁ ନୁ। ବନେଇ କରି ଦେଇଦିଅ ଆମକୁ। ହଉ ତ ଖାଇଦେଲି ନ। ଏନ୍ତା ଭୁଜି ଭୁଜା ହେଲେ କେତେ ଖାତ ହୋ? କଞ୍ଚା ଖଲେ ଘିଚି ଦେଇଥିଲି। ପୁରା ଖଲେ? କେବେ ଥରେ ଅଧେ ଖାଇଲ ନ କେଁ? ଆଉ ମାଂସ ଟିକେ ହେଇଥିଲେ ଖାଇଦେସି। ବାକି ସାଧା ହେଇଥିଲେ? ସାଧା ହେଇଥିଲେ ମନ ନାଇଁ ଲାଗେ। ଆଉ ବିରିୟାନୀ ଫିରିୟାନୀ ହେଇଥିଲେ? ଦି ଖଲିଆ ହୋ। ଦି ଖଲିଆ? କଦଳୀ ପତର ଦି ଖାସ କେଁ? ନାଇଁ ହୋ। କାଁ, ଅମରି ପତର? ପୁରେ ପତର। ପୁରେ ପତର ଦି? ଏକ ନମ୍ବର। ଆର୍ ତୁମେ ମାନେ? ଆମେ ମାନେ ଖାଉ। ଖାଇବାଟା ଶିଖୁଛୁ। ଖାଇବାଟା ଶିଖୁଛ ଏଇଟା? ହଁ। ବେଲେ, ମୋର୍ ଭଞ୍ଜା ଏଇଟା 18-20 ବରଷ ତକ୍ ଗୁରସ୍ ପିଇଲେ, ତାପରେ ଖାଇବାଟା ଶିଖୁଛନ୍। ଯେ ଶିଖୁଛ କାଲକେ ଆବ ଯୋ। ହଁ। ସେ ଆମର ପ୍ୟାକେଟ୍ ବାଲା ଗୁରସ୍ ଖାଇଏ। ମିଲ୍କ, ଅମୁଲ କୁଲ। ସେରେଲାକ୍। ହଳଦୀ। ତ ଦେଖଲ ଆଜି ପୁରା ଗୁଟା ଦିନ କେନ୍ତା କେନ୍ତା ଥିଲା ଯେ ପୁରା ବହୁତ ସାରା ଏନ୍ଜୟ କଲୁ, ବହୁତ ବଢ଼ିଆ ଲାଗଲା, ମସ୍ତ ଲାଗଲା। ନୂଆ ବରଷ ପୁରା ବହୁତ ଭଲେ ଭଲେ କଟଲା। ଆଉ ସବୁ ସାରିକିନା ଆମେ ଜଷ୍ଟ ଘରକେ ଆସିନି, ଫ୍ରେଶ୍ ବି ନେବାର ଥିଲା, ଫ୍ରେଶ୍ ଫ୍ରାଶ୍ ହେମି ଆଉ ମସ୍ତ ଇହାଦେ ଭିଡ଼ିଓ ଏଡିଟିଂ କରମି। ତ ଚାଲ ନେକ୍ସଟ ଭ୍ଲଗରେ ଫିର୍ ମିଲୁଛେଁ। Good night, bye bye, sweet dream.